ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ଭିଡିଓକେ ମୋର ସ୍ୱାଗତ। ଆଜକା ଥିଲା ଆମର ଗାଁନ ବଜାର, ହେଥିର୍ଲାଗି ଆଜକା ମୁଇଁ ସକାଲୁ ସକାଲୁ ବଜାର ଯାଇଥିଲି, କିନ୍ତୁ ବଜାରର ଆଗରେ ଦହିବରା ଦୁକାନୁ ଏତ୍କି ଭିଡ଼ ଥିଲେ, ଦହିବରା ବାଲାକେ ଉଠେଇକି ନେଇ ପାରଲି ନି। ତାରପରେ ଇଦେଲେ ବଜାର ଭିତରକେ ଯାଇକିରି ସବୁ ଜିନିଷର ଦର ଦାମ ଟିକେ ପଚରା ଉଚରା କଲି। ଜଣା ପଡଲା କି ଆଜ୍ ଶ୍ରାବଣ ମାସର ସବୁ ତୁନ୍ ଶାଗର ଦାମ ଅତକା ଅତକା ଅଛି। ଝୁଲେର୍ କେଜି 80, ଉଇଲ୍ କେଜି 60, ଆଲୁ କେଜି 30, ପାହାଡ଼ା କେଜି 40। ଇ ହିସାବେ ଦାମ ମାନେ ସବୁ ଅତକା ଅତକା ଶୁନଲା ପରେ ଲୋକ୍ ମାନେ ଶ୍ରାବଣ ମାସ ନାଇଁ ମାନିକି ଝୁରି ଆର୍ ମାଂସକେ ବହୁତ ପରିମାଣରେ ଘିନୁଥିଲେ। ବାକି ମୁଇଁ ଯେହେତୁ ନନଭେଜ ନାଇଁ ଖାଏ ବେଲେ ଯେନ୍ତା ବି ହଉ ଶସ୍ତା ମହଙ୍ଗା କରିକି ତରସର ବେଗେ ତୁନ୍ ଶାଗ ଧରିକିରି ଘରକେ ଆଇଲି। ଆର୍ ଆଜକା ଯେହେତୁ ମୋର୍ କାମ କରବାର୍ ଟିକେ ଜହନେ ଥାଏ ବେଲେ ମୋର୍ ମାର୍ ଲାଗି ତୁନ୍ ଶାଗ ଟିକେ କାଟି କୁଟା କରି ରନ୍ଧା ରୁନ୍ଧି ଖାଇବା କରି ଲାଗଲି। ଆର୍ କାଏଲ୍ ଯେହେତୁ ଶ୍ରାବଣ ପୂର୍ଣ୍ଣିମା, ହେଥିର୍ଲାଗି ଭଲ୍ ସାର୍ଟ ଖଣ୍ଡେ ପିନ୍ଧଲି ଆର୍ ପଇସା ପତର ଗୁଡ଼େ ଧରିକିରି ମୁଇଁ ପଲେଇ ଗଲି ବରଗଡ଼କେ। ସବୁନୁ ପହେଲା କିରାନା ଦୁକାନ ଗୁଟେ ଆସିକିରି ଯେନ୍ ଯେନ୍ ଜିନିଷର ମତେ ଅର୍ଡର ମିଲିଥିଲା, ସେ ସେ ଜିନିଷ ମାନଙ୍କୁ ମଗେଇ ନେଲି ଆର୍ ବେଗ୍ ଗୁଟେ ଧରିକିରି ପଲେଇ ଆଇଲି। ତାରପରେ ନଡ଼ିଆ ଦୁକାନ ଗୁଟେକେ ଯାଇକିରି ନଡ଼ିଆ ଗୁଡ଼ାଦୁ ଆର୍ ରୋଡତରା ରୁଆବତୀ ଗୁଡ଼ାଦୁ ଘିନି ପକାଲି। ଆର୍ କାଏଲ୍କା ଯେହେତୁ ରାକ୍ଷୀ ପୂର୍ଣ୍ଣିମା ବି ଏ, ହେଥିର୍ଲାଗି ବରଗଡ଼ ବହୁତ କିସମର ନାଁର ରାକ୍ଷୀ ଦୁକାନ ମାନେ ଥିଲା, କିନ୍ତୁ ହେତ୍କି ଭିତରୁ ମତେ ଇ ବମ୍ ବମ୍ ରାକ୍ଷୀ ନାଁଟା ଟିକେ ୟୁନିକ୍ ଲାଗଲା। ଆଉ ବରଗଡ଼େ ଏନ୍ ଶ୍ରାବଣ ମେଲା ହଉଛେ, ସେନ୍କେ ଟିକେ ଯାଇଥିଲି ବେଲେ କେନ୍ସି ଦୁକାନ ମାନେ ଅନକେ ନାଇଁ ଖୁଲିଥି। ଆଉ ବରଗଡ଼େ ସବୁ ସାମାନ ପତର ମୋର୍ ଘିନବା ସରି ଯାଇଥିଲା ବେଲେ ମୁଇଁ ପଲେଇଲି ଘରକେ। ବାକି ଫିର୍ ମିଲମା ନେକ୍ସଟ ଭିଡିଓ ନ। ଜୟ ଜଗନ୍ନାଥ, ଜୟ ଶ୍ରୀ ରାଧା।